ନମସ୍କାର ସାଙ୍ଗମାନେ, ଆମର ପଟେଲ ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ ସ୍ୱାଗତ ଜଣାଉଛି। କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଚାଲ ଯିମା ଆଜି ମୋର୍ ମା ଘରର୍ ତୋରାନୁ ମା ଘୁଷୁରୀ ଦେବୀଙ୍କର ଭବ୍ୟ ମନ୍ଦିର ପ୍ରତିଷ୍ଠା ଦେଖମା। ଚାଲ ଦେଖୁଁ, ଇନୁ କାଣା କାଣା ଆଇଛେ ଦେଖମା। ଆର୍ ମନ୍ଦିରକେ ଇହାଦେ ଯାଉଛୁଁ ଆମେ। ଦେଖୁନ୍ କେତେ ବଢ଼ିଆ ମନ୍ଦିର ହେଇଛେ ଯେ, ଚାରିଆଡ଼େ ଧାନ୍ ହେଇଛେ ଆରୁ ସେ ଭିତରେ ମନ୍ଦିର ଅଛେ। କେତେ ଭଲସେ ବନା ହେଇଛେ। ଆଗ ତ ପ୍ଲେନ୍ ସିମ୍ପଲରେ ପୂଜା କରୁଥିଲେ। ଆମେ ମାନେ ଛୋଟ୍ ହେଇଥିଲୁ ବେଲେ, ଇହାନେ ମନ୍ଦିର ବନେଇ କରି ପୂଜା କରୁଛନ୍। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ। ଆମେ ଟିକେ ଲେଟ୍‌ରେ ଆସିଲୁ ବେଲେ ଆମେ ଭିଡ଼ିଓ କରି ନାଇଁ ପାରଲି। ଯେତେ କରିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଏଇଟା ମାଙ୍କର ମନ୍ଦିର ନୁ ଏଇଟା ପୂଜାରୀ ମାନେ ବସିଛନ୍, ପୂଜା ପାଠ କରୁଛନ୍। ଦେଖୁନ୍, ଏଇଟା ଆମେ ବି ମୁଡ଼ିଆ ମୁଡ଼ିଟେ ମାରି ନେଲୁ। ଆମର୍ ନିନି ଗଲା ପଇସା ପୁସି ଚଘି ନେଲା। ଆଉ ଏଇଟା ଦେଖୁନ୍, ଚାରିଆଡ଼େ ଦେଖାମି ବି ତମକୁ ତାର୍ ଭିଉ କେନ୍ତା ମସ୍ତ ଦିଶୁଛେ ଯେ। ଏଇଟା ମା ଅନ୍ ଦେଖୁନ୍, ଦେଖ ଏଇଟା ଉପରେ, ଏଇଟା ଷ୍ଟିଲ୍ ବାଉଣ୍ଡ୍ରି ଦେଇଥିଲେ। କେତେ ବଢ଼ିଆ ହେଇଛେ ମନ୍ଦିର, ଚାରିଆଡ଼େ ପୁରା ଧାନ୍। ଯିମା ଯୋଉ ଦେଖମା, ଏଇଟା ଫଟୋ ଫୁଟା ମୁନୁ ମା ଘରେ ହେଇନେଲେ। ଆର୍ ସିଆଡ଼େ ଯିମାର ସେ ଯଜ୍ଞ ମଣ୍ଡପ ଦେଖାମି ତମକୁ। 21 ଜଲି ବସବାର୍ ସେଟା ବାହାରିଥିଲେ ଯେ ନାଇଁ ସୁଝଲା ଯେ 11 ଜଲି ବସିଛନ୍। ଆଉ ଏଇଟା ଇନୁ ଏଇଟା ମଣ୍ଡପ ଏ ତାର୍ ଯଜ୍ଞ ମଣ୍ଡପ ସିଆଡ଼େ ଟିକେ ଥିଲା। ଇନୁ ସେ ଯୁଗା ଯୁଗରି କାଣାରେ ମାନେ ଆନିକି ରଖିଥିଲେ। ଏଇଟା ଇଆଡ଼େ ଏଇଟା ଚନ୍ଦନ ତିଲକ ମଖାମୁଖି ଚାଲିଥିଲା। ଇଆଡ଼େ ନଡ଼ିଆ ନୁଡ଼ି ପ୍ରସାଦ କରବାର୍ ଲାଗି ଇଞ୍ଚଲା ଉଞ୍ଚଲି କରୁଥିଲେ। ଆଉ ଇଆଡ଼େ ଚାଲୁନ୍ ଦେଖମା, ଇନୁ 11 ଜଲି ବସିଥିଲେ, ଦେଖବାର୍ କି କେତେ ବଢ଼ିଆ ଦିଶୁଥିଲା। ପୁରା ମୁକୁଟ ମୁକୁଟା ଉନ୍ନି ଉନ୍ନା ଲଗେଇ ଲୁଗା କରି ବସିଥିଲେ ସମସ୍ତେ। ଦେଖ, ଏଇଟା 11 ଜଲି ବସିଥିଲେ। ଆଗକେ ବହୁତ କିଛି ଆସିଛେ ଦେଖମା, ମୀନା ବଜାର ବି ଆସିଥିଲା। ଛୁଆମାନଙ୍କର ସବୁ ଇଟା ମା ଘରେ ତାକର୍ ସାଙ୍ଗକେ ଦେଖି ପକାଲେ କି ହାତ୍ ହୁତି ଟିକେ ମିଲଉଁ କହିଲେ ଆଉ ମିଲେଇ ଦେଉଛନ୍। ଫେର୍ ନିଜର୍ ଗାଁର ସାଙ୍ଗନ୍। ଏଟା ଆମେ ଇନ ଠିଆ ହେଇ ବୋର୍ ହେଇଯାଇଥିଲୁ ନା, ବେଲେ ମାକେ ଡାକୁଥିଲୁ, ଆସ ଯେ ମୀନା ବଜାରକେ ବୁଲି ଯିମା ବୋଲି। ମୀନା ବଜାର ବୁଲି ଯିମା। ତାପରେ ଏଇଟା ଦେଖନ୍, ଫଟୋ ଫୁଟା ହଉଥିଲେ ବେଲେ ମୁଇଁ ଗଲି ଫଟୋ ଫୁଟା ଗୁଟେ ଘିଚୁଁ କହିଲି, ଭିଡ଼ିଓ ଗୁଟା ଟିକେ କରି କୁରା କରି। ଇନୁ ତାପରେ ମୀନା ବଜାର ବାହାରଲୁ ଆମେ। ସେ ଆମର୍ ନିନିର୍ ବି କାଣା ଘିନବାର୍ ଥିଲା ଯେ ମତେ ଯାଉଁ ଯାଉଁ ଘିନମା ମା, ଯାଉଁ ଘିନମା ବୋଲୁଥିଲା। ବେଲେ ଇଟା ବାହାରି ଗଲୁ ମୀନା ବଜାର ଆଡ଼କେ। ଗେଟ୍ ତ ରାତି ମସ୍ତ ଦିଶୁଥିବା, ବାକି ଦିନ ବେଲି ଜନା ନାଇଁ ପଡ଼ବାର୍। ଦେଖୁନ୍, ଇଆଡ଼େ ସାଇଡ୍ ସାଇଡ୍ ନୁ କେଙ୍ଗଣା ବସା ବୁସି ବି ହେଇଥିଲା। ଇଟା ହାନି ଆମେ ଯାଉଛୁଁ ଅନ୍ନକୂଟ ଆଡ଼କେ ଟିକେ। ଅନ୍ନକୂଟ ଗୁଟେ ସାଇଡ୍ ଆଡ଼େ ଦଉଥିଲେ ଆଉ ଗୁଟେ ସାଇଡ୍ ଆଡ଼େ ପାରାୟଣ କରୁଥିଲେ। କେନ୍ ଗାଁଟେ ଯେ ବାକି ମୁଇଁ ନାଇଁ ଜାନି। ଆମେ ତ 3 ଦିନ ହେଇଥିଲା ନ ମନ୍ଦିର ପ୍ରତିଷ୍ଠା, ଆମେ ଲାଷ୍ଟ ଦିନ ଗଲୁ। ବେଲେ ମୁଇଁ ହେତେ ତ ଟିକେ ନାଇଁ ଜାନି। ଆଉ ଲେଟ୍ ବି ହେଇଗଲା ଆମର୍ ଯିବାର୍କେ। ରାନ୍ଧି ରୁନ୍ଧା ଖାଇ ଖୁଆ କରି ଆମେ ଯାଇଥିଲୁ। ବେଲେ ଟିକେ ଲେଟ୍ ହେଇଗଲା। ନାହେଲେ ଭଲ୍ କରି ଆଉ ଟିକେ ଭିଡ଼ିଓ ବି ବନେଇ କରି ଆପଣମାନଙ୍କର ସାଙ୍ଗେ ସେୟାର କରିଥିତି। ଏଟା ଦେଖୁନ୍, ଇ ସାଇଡ୍ ପାରାୟଣ ହଉଥିଲା ଆଉ ଇ ସାଇଡ୍ ଅନ୍ନକୂଟ ହଉଥିଲା। ବେଲେ ଗଲୁ, ସେନୁ ଟିକେ ଶୁନଲୁ। ମୋର୍ ବୋହୁ ଏଇଟା ଠିଆ ହେଇଛନ୍। ଆର୍ ବାବୁ ଏଇଟା ଆଗୁ ଆଗୁ ଯାଉଛନ୍। ସେ ତାକର୍ ତ ବହୁତ ଉସତ୍ ଥିଲା, ଯେତେବେଲେ ଦେଖିବୁ, "ଏ ଚାଚି, ତୁରା କେତେବେଲେ ଯିମା, କେତେବେଲେ ଯିମା?" ବୋଲି କହୁଥିଲେ। ଯେତେବେଲେ ଦେଖିବ ଖାଲି ଦେଖି ଯିମା, ଦେଖି ଯିମା ବୋଲୁଥିଲେ। ଏଇଟା ପାରାୟଣ ହଉଛେ, କେନ୍ ଗାଁଟା ଇଏ ବାକି ମୁଇଁ ନାଇଁ ଜାନି। ଏଇଟା ନାଚ ଗୀତ କରୁଥିଲେ, ଆମର୍ ଗଲା ବେଲେ ସାଇଲେନ୍ସ ହେଇଗଲେ, ବସି ପଡ଼ବେ ହାନି ସମସ୍ତେ। ବହୁତ ଲୋକ୍ ଥିଲେ, ବସିକରି ଅଧା ଦେଖୁଥିଲେ, ଅଧା ଠିଆ ହେଇକରି ବି ଦେଖୁଥିଲେ। ଇଆଡ଼େ ତାପରେ ଟିକେ ଆମେ ବାହାରି ଗଲୁ ଅନ୍ନକୂଟ ମାଗବାର୍ ଲାଗି। ଦେଖୁନ୍, ଇଟା ଲାଇନ୍ ଲମି କରି ଲେଡ଼ିସ୍ ମାନେ ବି ଦଉଥିଲେ, ଜେଣ୍ଟସ୍ ମାନେ ବି ଦଉଥିଲେ। ଇଟା ଦନେ ଦନେ ମାଗି ଆନଲୁ ଖାଇ ପିଇକରି। ଇଟା ଆମେ ଦେଖଲୁ ଆମର୍ ଗାଁର୍ ଜଣେକେ ଫଟୋ ଫଟା ହେଇ ହୁଆ କରି ଇଟା ମୀନା ବଜାରକେ ବାହାରି ଗଲୁ। ମୀନା ବଜାରନୁ ତ ବହୁତ ଜିନିଷ୍ ହେଇଥିଲା, ଛୁଆମାନଙ୍କରଟା, ବଡ଼ମାନଙ୍କରଟା। ବାକି ଆମେ ଜହ ବେଲେ ତକର୍ ବି ମୀନା ବଜାରନୁ ବି ଭିଡ଼ିଓ ନାଇଁ କରି। ହଁ, ସେ ଆମର୍ ନିନି କାନ୍ଦୁଥିଲା ଯେ। ବହୁତ ଜିନିଷ୍ ହେଇଥିଲା, ଛୁଆମାନଙ୍କର୍ ମିକି ମାଉସ୍, କେଁ କାଣାଟା, କେଁ କାଣା ମାନେ ବହୁତ୍ ହେଇଥିଲା। ରିଗିନା ଠାନୁ ଛୁଆମାନଙ୍କର୍ ଚପଲ ପୁଣି ସବୁ ଆସିଥିଲା। ଏଟା ଦେଖୁନ୍, ଛୁଆମାନଙ୍କର୍ ଖେଲବାରଟା। ଆମର୍ ନିନି ଜାଣା ଦେଖିଲେ ଘିନମି ବୋଲେ। ଇଟା ଇଆଡ଼େ ଖୁରିଗିନା ଏମାନେ କାଣା କାଣା ଘିନମୁ ବୋଲୁଥିଲେ ଝିଅ ଆଉ ନାନୀ। ଇଆଡ଼େ ବି ଚପଲ ପୁଣି କାଣା କାଣା ଥିଲା। ଆଉ ଇଆଡ଼େ ବି ସେ ଟିକଲି ପାଉଡର। ବହୁତ ଜିନିଷ୍ ହେଇଥିଲା ଗାଁ। ଏନ୍ତା ବି ଗୁଟେ ଯାତ୍ରାନୁ ଯେତେ ଜିନିଷ୍ ଥିବାର୍ କଥା ହେତ୍କିନୁ ବନି ଆସିଥିଲା। ଚୁଡ଼ି ଚୁଡ଼ା ବି ଆସିଥିଲା। ଇଆଡ଼େ ଦେଖ, ଖୁରିଗିନା ବହୁତ ଜିନିଷ୍ ହେଇଥିଲା। ଦୁଇ ତିନ୍ ଲାଇନ୍ ହେଇକରି ବସିଥିଲେ। ଆର୍ ବାବୁ ଇଟା ଡେଗମି ବୋଇଲେ ବେଲେ ଟିକେ ଡେଗୁଛନ୍ ଇଟା। ଆଉ ମତେ ଭିଡ଼ିଓ କର୍ କର୍ ବୋଇଲେ ବେଲେ ମୁଇଁ ବୋଇଲେ କରିନେସି ଟିକେ। ଆର୍ ବାବୁ କେନ୍ତା ଡେଗୁଛନ୍ ଟିକେ ସଭେ ଦେଖବେ ବୋଇଲି କରିନେଲି। ଦେଖୁନ୍ କେନ୍ତା ଡେଗୁଛନ୍ ଯେ। ଆର୍ ରାତି ଆସିଲେ ଗୋଡ଼ ହାତ ଦୁଖଉଛେ ବୋଲି ତାକର୍ ମା'କେ ତେଲ୍ ତୁଲା ପାଚକର୍ ମଖେଇ ବୋଇଲେ। ଆପଣମାନେ ଦେଖି ଯାଇଥିଲେ କେଁ, ପ୍ଲିଜ୍ କମେଣ୍ଟରେ ଜଣାବେ। ଏଇଟା ଆମର୍ ନିନି ଦେଖୁନ୍, କେନ୍ତା ଘରକେ ଆସବାର୍ ଲାଗି ରେଡ଼ି ହେଇଯାଇଥିଲୁ। ଘରକେ ଆସି ଆସିଥିଲୁ। ମୁଇଁ ରାତିରର୍ ଭିଡ଼ିଓ ନାଇଁ କରିନ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗ୍ସି ବେଲେ, ଭିଡ଼ିଓ ଭଲ୍ ଲାଗ୍ସି ବେଲେ ଲାଇକ୍, ସବସ୍କ୍ରାଇବ୍ ଟେ କରିନିଅନ୍।